ଆଜି ଆମେ ବନାମା ସୁପର ଟେଷ୍ଟି ଲାଉ କୋଫ୍ତାର ସବଜି। ଏକଦମ ନରମ ନରମ ଆଉ ସଫ୍ଟ ସଫ୍ଟ କୋଫ୍ତା ବନେଇକି ଆମର ରେଡ଼ି କର୍ମା। ଆପଣମାନେ ସେମ୍ ଷ୍ଟେପ୍ସ ଫଲୋ କରିକି ଇ ସବଜିକେ ବନାବେ, ବହୁତ ଟେଷ୍ଟି ବନସି। କେହି କେହି ଥିସନ୍ ନା ଯାହାକେ କି ଲାଉ ପସନ୍ଦ ନାଇଁ ଲାଗେ, ଲେକିନ୍ ଇ ଷ୍ଟେପ୍ରେ, ଇ ପ୍ରୋସେସ୍ରେ ବନାବେ ଫ୍ରେଣ୍ଡସ୍, ପକ୍କା କହୁଛେଁ ମୁଇଁ, ସେମାନକେ ଭଲ୍ ବି ଲାଗ୍ବା ଆଉ ଆପଣମାନଙ୍କର ତାରିଫ ବି କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ରେସିପି ଲାଉ କୋଫ୍ତାର ସବଜି। ଲାଉ କୋଫ୍ତା ବନାବାର୍ ଲାଗି ଆମକେ ତ ଫାର୍ଷ୍ଟ ଲାଉ ଦରକାର। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଗୁଟେ ବହୁତ ବଡ଼ ସାଇଜ୍ର ମୁଇଁ ଲାଉ ନେଇଛେଁ, ଯେନ୍ଟା କି ସାୟଦ୍ ଆମର୍ 1 କେଜିର ହେଇଯିବା। ଲେକିନ୍ ଆମକେ ଏତ୍କି କ୍ୱାଣ୍ଟିଟିରେ ବନାବାର୍ ନାଇଁ ନ, ମତେ ଅଧାକେ ହିଁ ବନାବାର୍ ଅଛେ, ତ ମୁଇଁ ଅଧାକେ ମୁଇଁ କଟ୍ କରିଦେଲି। ଆଉ ଏବେ ଆମେ କାଣା କର୍ମା ନା, ତାର୍ ଛାଲିକେ ଆମେ ବାହାର କରିଦେମା। ତ ଇନେ ଦେଖୁନ୍, ମୁଇଁ ତାର୍ ଛାଲି ଚତରେଇ ଦଉଛେଁ, ତାର୍ ଛାଲିକେ ସଫା କରି ଦଉଛେଁ। ଆପଣମାନେ ଛୋଟ୍ ଛୋଟ୍ ସାଇଜ୍ର ବି ଲାଉ ନେଇପାରୁନ୍, ବାକି ମୋର୍ ଗଛରେ ହେଇଥିଲା ବଡ଼ ସାଇଜ୍ର ଲାଉ, ତ ମୁଇଁ ଏଇଟା ହିଁ ବନଉଛେଁ। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ତାକେ ପୁରା ସଫା କରିକି ତାକେ ଚତରେଇ ଦେଲି ତାହାକେ। ଆଉ ଏଇନେ ମୁଇଁ ତାହାକେ ଆଉ ଦୁଇ ତିନ୍ ପିସ୍ରେ ତାହାକେ ମୁଇଁ କଟ୍ କରି ଦଉଛେଁ। ଆଉ ଇନେ ଆମେ ତାକେ କାଣା କର୍ମା ନା ଫ୍ରେଣ୍ଡସ୍, ଆମର ଗୋଟେ କଦ୍ଦୁକସ୍ ସାହାଯ୍ୟରେ ଆମେ ତାକେ କୁରିକି ବାହାର କର୍ମା। ମୋର୍ ଛାଞ୍ଚରେ ଟିକେ ଲମ୍ବା ଲମ୍ବା ଆକାରରେ କୁରି ହେଇକି ବାହାରସି। ଆପଣମାନଙ୍କର ପାଖେ ଯଦି ଟିକେ ବାରିକ୍ ବାଲା ଅଛେ ବେଲେ ଆପଣମାନେ ସେଟା ୟୁଜ୍ କରିପାରବେ, ସେଟା ବାକି ବେଶୀ ବେଟର୍ ହେବା, କାଏଁଯେ କି ଆମକେ ତାକେ ଗ୍ରାଇଣ୍ଡିଙ୍ଗ କରବାରେ ତାକେ ସୁବିଧା ହେସି। ତ ଲେକିନ୍ ମୋର୍ ନେ ଯେନ୍ଟା ଅଛେ ମୁଇଁ ହେଇଥିରେ ହିଁ କରୁଛେଁ, ଇଥିରେ ବି ବନବା, ହେନ୍ତା କିଛି ନିନ, ଇଥିରେ ହିଁ ବନବା। ଆଉ ଦେଖୁନ୍ ମୁଇଁ କେନ୍ତା କୁରିଛେଁ, ଏନ୍ତା ଆମକେ ସବୁ ଯେତ୍କି ଆମର୍ ଦରକାର ଲାଉକେ ଆମକେ କୁରିକିନା ତାକେ ବାହାର କରବାର୍ ଅଛେ। ଏନେ ତ ମୁଇଁ ବଡ଼ ଲାଉକେ ମୁଇଁ ଦୁଇ ପିସ୍ କରିଦେଇଥିଲି, ତ ମୁଇଁ ଅଧା ପିସ୍କେ ହିଁ ମୁଇଁ ଏଇଟା କୁରିକି ରେଡ଼ି କରିଛେଁ। ତାରପରେ ଦେଖୁନ୍ ଫ୍ରେଣ୍ଡସ୍, ଏଟାକେ ଆମକେ କାଣା କରବାର୍ ଅଛେ ନା, ତାର୍ ପୁରା ପାଣିକେ ପୁରା ଆମକେ ନିଚୋଡ଼ିକିନା ପୁରା ବାହାର କରବାର୍ ଅଛେ। ଦେଖୁନ୍ ମୁଇଁ କେନ୍ ପ୍ରୋସେସ୍ରେ ତାକେ ପୁରା ଚିପିକି ପୁରା ବାହାର କରୁଛେଁ। ପାଣି ଆମର୍ ନି ରହବାର୍ କଥା, ଯାହା ବି ଲାଉର ତାର୍ ପାଣି ଯେନ୍ ଅଛେ, ସେଟାକେ ଆମେ ଚିପିକି ବାହାର କରିଦେମା, ତାକେ ବହୁତ ଜୋର ପ୍ରେସ୍ କରିକିନା ତାକେ ବାହାର କରିଦେମା। ଆଉ ଗୋଟେ ବାଉଲରେ ଆମେ ସେ ଚିପଲାଟାକେ ଆମେ ଅଲଗା ରଖମା। ଲାଉକେ ସବୁ ଚିପିକି ତାକେ ବାହାର କରି ସାରଲା ପରେ ଇନେ ଦେଖୁନ୍ ଫ୍ରେଣ୍ଡ, ମୁଇଁ ଗ୍ରାଇଣ୍ଡିଙ୍ଗ ଜାର୍ର ୟୁଜ୍ କରୁଛେଁ। ଆଉ ଇନେ ଦେଖୁନ୍, ମୁଇଁ ଇଟା ଦୁଇଟା ବଡ଼ ସାଇଜ୍ର ମୁଇଁ ପିଆଜକେ କାଟି ଦେଇଛେଁ। ବେଶୀ ଛୋଟ ଛୋଟ ନି କାଟି, କାଏଁଯେ କି ମତେ ଗ୍ରାଇଣ୍ଡିଙ୍ଗ କରବାର ଅଛେ, ତାକେ ମୁଇଁ ଟିକେ ବଡ଼ ବଡ଼ ସାଇଜ୍ରେ କାଟିଛେଁ। ଆଉ ଇତାକେ କାଣା କରବାର ଅଛେ ନା ଫ୍ରେଣ୍ଡସ୍, ଆମକେ ଗ୍ରାଇଣ୍ଡିଙ୍ଗ କରବାର ଅଛେ, ଲେକିନ୍ ତାକେ ପୁରା ଫାଇନ୍ ପେଷ୍ଟ ବନାବାର ନିନ, ଟିକେ ଦରଦରା ଆକାରରେ ହିଁ ତାକେ ଆମକେ ଗ୍ରାଇଣ୍ଡିଙ୍ଗ କରବାର ଅଛେ। ଆଉ ଦେଖୁନ୍, ମୋରଟା କେନ୍ତା ଦରଦରା ଆକାରରେ ହେଇଛେ। ଆପଣମାନଙ୍କର ପାଖେ ଯଦି ଚୋପର ଅଛେ, ତ ଆପଣମାନେ ଚୋପର ବି ୟୁଜ୍ କରିପାରବେ, କାଏଁଯେ କି ଆମକେ ଜଷ୍ଟ ଟିକେ ଦରଦରା ଆମକେ ତାର୍ ପେଷ୍ଟ ଦରକାର। ପିଆଜକେ ତ ମୁଇଁ ଗୋଟେ ବାଉଲରେ ମୁଇଁ ବାହାର କରିଦେଲି। ଏବେ ହେଇ ଗ୍ରାଇଣ୍ଡର ଜାର୍ରେ, ମୁଇଁ ତାକେ ଆଉ ନି ଧୋଇନ। ହେଇ ଗ୍ରାଇଣ୍ଡର ଜାର୍ରେ ମୁଇଁ ଏଇଟା ପାଞ୍ଚ କୋଳି ମୁଇଁ ଲେସୁନ୍ ନେଇଛେଁ, ଆଉ ଅଧା ଇଞ୍ଚିର ମୁଇଁ ଅଦା ନେଇଛେଁ, ଆଉ ଦୁଇଟା ମୁଇଁ କଞ୍ଚା ଲଙ୍କା ନେଇଛେଁ, ଆଉ ଏଇନେ ଗୋଟେ ବଡ଼ ସାଇଜ୍ର ଟମାଟରକେ ମୁଇଁ କାଟି ଦେଇଛେଁ। ଆପଣମାନେ କଞ୍ଚା ଲଙ୍କାର କ୍ୱାଣ୍ଟିଟିକେ ଆଉ ବଢ଼େଇ ବି ପାରୁନ୍, ୟା ଫିର୍ ତାକେ ସ୍କିପ୍ ବି କରିପାରୁନ୍। ତ ଇତାକେ ବି ଆମକେ ଫାଇନ୍ କରିକି ତାକେ ଆମକେ ଗ୍ରାଇଣ୍ଡିଙ୍ଗ କରବାର ଅଛେ। ତ ଟମାଟର ତାର ପେଷ୍ଟ ବନେଇ ସାରଲା ପରେ ଇନେ ଦେଖୁନ୍, ଆମେ ଯେନ୍ ଚିପିକି ଯେନ୍ ରଖିଥିଲା ଲାଉକେ, ଲାଉରେ ଦେଖୁନ୍, ଇନେ ମୁଇଁ ବଡ଼ 2 ଚାମଚ ମୁଇଁ ଇନେ ମୁଇଁ ବେସନ ଦଉଛେଁ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ 2 ଚାମଚ କହୁଛେଁ, ଲେକିନ୍ ଆହୁରି ବି ଆମକେ ବେସନର ତାର ଦରକାର ପଡ଼ିପାରେ। ତ ଲେକିନ୍ ମୁଇଁ ଇନେ 2 ଚାମଚ ହିଁ ନେଇଛେଁ। ତାରପରେ ଦେଖୁନ୍, ମୁଇଁ ଛୋଟ 1 ଚାମଚ ଜିରା ପାଉଡର, ଛୋଟ 1 ଚାମଚ ଧନିଆ ପାଉଡର, ଛୋଟ 1 ଚାମଚ ହଳଦୀ ଗୁଣ୍ଡ, ଆଉ ଛୋଟ 1 ଚାମଚ କଶ୍ମୀରୀ ମିର୍ଚି ଗୁଣ୍ଡ। ଆଉ ଇନେ ମୁଇଁ ନେଇଛେଁ ମୁଇଁ ଅଦା ଆଉ ଲେସୁନର ତାର ପେଷ୍ଟ। ଆପଣମାନେ ଇନେ କଞ୍ଚା ଲଙ୍କାର ବି ତାର ପେଷ୍ଟ ଆପଣମାନେ ଦେଇପାରବେ, ବାକି ମୁଇଁ ନାଇଁ ଦେଇ। ଆଉ ଇନେ ନେଇଛେଁ ମୁଇଁ ଛୋଟ 1 ଚାମଚ ଗରମ ମସଲାର ପାଉଡର। ଏବେ ଆମକେ ସବୁକେ ଭଲ୍ ଭାବରେ ତାକେ ମିକ୍ସ କରବାର ଅଛେ। ତାକେ ଆମେ ଇ ପ୍ରକାରେ ତାକେ ମିକ୍ସ କର୍ମା, ଯେନ୍ତା କି ଆମର୍ ଗୋଲ ଗୁଟେ ବନାଲା ୟା ଫିର୍ ବାଇଣ୍ଡିଙ୍ଗ କଲେ ବାଇଣ୍ଡିଙ୍ଗ ହେଇପାରୁଥିବାର କଥା। ତ ଇନେ ଯଦି ଆମକେ ଆଉ କିଛି ଯଦି ଜରୁରତ ପଡ଼ବା, ତ ଆମେ ହାଲକା କିଛି ଆମେ ବେସନ ନେମା, ଲେକିନ୍ ବେସନର କ୍ୱାଣ୍ଟିଟିକେ ଆମକେ ବେଶୀ ବି ନେବାର ନି ନ, କାଏଁଯେ ଆମେ ବେସନ ଯଦି ବେଶୀ ଦେମା ହେଲେ ଆମର୍ ତାର୍ ଟେଷ୍ଟ ତାର୍ ବିଗିଡ଼ି ଯିବା। ମୁଇଁ ସବୁକେ ମିକ୍ସ ତ କଲି, ଲେକିନ୍ ଫିର୍ ବି ମତେ ଲାଗୁଛେ ମତେ ଆଉ ଛୋଟ 1 ଚାମଚ ମତେ ଆଉ ବେସନ ଦରକାର, ତ ମୁଇଁ ଆଉ ଟିକେ ବାଗେ ମୁଇଁ ହାଲକା ବେସନ ନେଇଛେଁ। ଆଉ ଏବେ ତାକେ ଆମେ ଭଲକେ ମିକ୍ସ କର୍ମା। ଲେକିନ୍ ଇ ସବୁ ପ୍ରୋସେସ୍ରେ ଆମେ ଆଉ ଗୁଟେ ଜିନିଷ୍ର ମିସିଂ ଅଛେ। ତ କାଣା ମିସିଂ ଅଛେ ଫ୍ରେଣ୍ଡ? ଆମେ ଏଥିରେ ଲୁଣ ନି ଦେଲ୍, ଆଉ ଆକ୍ଚୁଆଲିରେ ଆମକେ ଲୁଣ ଇ ତାକେ ପଛରେ ହିଁ ଦେବାର ଅଛେ। ଯେତେବେଲେ ଆମେ ତାକେ ଛାଣମା, ତାର୍ ଜଷ୍ଟ ଆଗରୁ ହିଁ ଆମକେ ଲୁଣ ଦେବାର ଅଛେ। ଲୁଣଟା କାଁଜେ ନା ତାର୍ ପାଣି ଛାଡ଼ସି, ତ ଏଟା ଆମର୍ ଆହୁରି ବି ଗିଲା ହେଇଯିବା। ତ ହେଥିର୍ଲାଗି ଛାଣବାର୍ ଆଗରୁ ହିଁ ଲୁଣ ଦେବାର୍ ଅଛେ। ଆଉ ମୁଇଁ ଏଥିରେ ଲୁଣ ଦେଇ ଦେଇଛେଁ। ଆଉ ଏବେ ଦେଖୁନ୍, ଏଟାକେ ଆମକେ ଛୋଟ୍ ଛୋଟ୍ ବଲ୍ ତାକେ ବନାବାର୍ ଅଛେ। ଦେଖୁନ୍ କେନ୍ ପ୍ରୋସେସ୍‌ରେ ମୁଇଁ ତାର୍ ବଲ୍‌ଟା ବନଉଛେଁ, କାଁଜେ କି ଲାଉର ତାର୍ ରେସା ରେସା ବାହାରି ଯାଇସି। ତ ଜଷ୍ଟ ଆମକେ ହାଲକା ହାତରେ ତାକେ ଜଷ୍ଟ ଖାଲି ତାକେ ଗୋଲ ଆକାରେ ତାକେ କରବାର୍ ଅଛେ ଆଉ ତାକେ ରଖିଦେବାର୍ ଅଛେ। ତ ଆମର୍ ଯେତ୍କି ଭି ଇଟା ଲାଉର କୋରା ଅଛେ, ସବୁକେ ଆମେ ଏନ୍ତା ଗୋଲ୍ ଗୋଲ୍ କରିକି ହିଁ ତାକେ ଫାର୍ଷ୍ଟ ଆମେ ରେଡ଼ି କରିଦେମା। ଆଉ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ସବୁକେ ମୁଇଁ ଗୁଟେ ଥାଲିରେ ହିଁ ଗୋଲ୍ ଗୋଲ୍ କରିକି ତାକେ ମୁଇଁ ବନେଇକି ତାକେ ରଖିଦେଲିନ। ଆଉ ଇଆଡ଼େ ଦେଖୁନ୍, ଆଉ ଗୁଟେ ସାଇଡ଼୍‌ରେ ମୁଇଁ ଇନେ ଗ୍ୟାସ୍ ଅନ୍ କରିକି ମୁଇଁ ତେଲ ଭି ରେଡ଼ି କରିକି ରଖିଦେଲି। ଆମକେ ଛାଣବାର୍ ଲାଗି ଆମର୍ ତେଲ ଦରକାର। ଆଉ ତେଲ୍‌କେ ଆମକେ ବେଶୀ ପୁରାପୁରି ହାଇ ତାକେ ପୁରାପୁରି ଆମକେ ତାର୍ ଟେମ୍ପରେଚର୍ ଦେବାର୍ ନିନ, ତାକେ ମିଡ଼ିୟମ୍ ଫ୍ଲେମ୍‌ରେ ହିଁ ଆମକେ ତାକେ ପକାବାର୍ ଅଛେ। ଗ୍ୟାସ୍‌ର ଫ୍ଲେମ୍‌କେ ଆମେ ବେଶୀ ଲୋ ନାଇଁ କରୁଁ କି ବେଶୀ ହାଇ ଭି ନାଇଁ କରୁଁ। ଆଉ ଆମକେ ଇଟା କୋପ୍ତାକେ ଦେଲା ପରେ ଆମକେ ଟିକେ ଟାଇମ୍ ଲାଗି ତାକେ ଆମେ ଗେପ୍ ଛାଡ଼ିଦେମା, କାଏଁଯେ କି ତାର୍ ଟିକେ ହାଲକା ଷ୍ଟ୍ରଙ୍ଗ ହେବା, ତ ତାକେ ଆମେ ଗେପ୍ ଛାଡ଼ିଦେମା। ତାକେ ଯଦି ଆମେ ଆମର୍ ପାତିଆ ଚଟୁ ଯେନ୍ସିଥିରେ ବି ତାକେ ଯଦି ଆମେ ଘାଣ୍ଟମା ହେଲେ ସେଟା ଆମର୍ ବିଗିଡ଼ି ଭି ପାରେ। ତ ତାକେ ଆମେ ଟିକେ ଟାଇମ୍ ଲାଗି ଛାଡ଼ିଦେମା ଆଉ ତାକେ ଆମେ ଫେର୍ ଧୀରେ ଧୀରେ କରିକି ଆମର୍ ଛୋଟ ଚାମୁଚରେ, ଦେଖୁନ୍ ମୁଇଁ କେନ୍ତା କରୁଛେଁ, ତାକେ ହେଇ ପ୍ରୋସେସ୍‌ରେ ହିଁ ଆମକେ ତାକେ ହଲାବାର୍ ଅଛେ। ଆଉ ଆମକେ ଲଗାତାର ହିଁ ତାକେ ପୁରା ଚଲେଇ ଲାଗ୍‌ବା ଫ୍ରେଣ୍ଡସ୍, ନାଇଁ ହେଲେ ସେଟା ଯେନ୍ ଲାଲ୍ ହେଇକି ଯେନ୍ ହେବା, ସେଟା ଗୋଟେ ସାଇଡ଼୍ ଆଡ଼ୁ ଲାଲ୍ ହେବା, ଗୋଟେ ସାଇଡ଼୍ ଆଡ଼ୁ ତାର୍ ୟେଲୋ ଦେଖାଯିବା। ତ ଆମକେ ଲଗାତାର ହିଁ ଆମକେ ଆମର୍ କୋପ୍ତାକେ ଭଲ୍ କି ତାକେ ଚଲାବାର୍ ଅଛେ। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆମର୍ କୋପ୍ତା କେନ୍ତା ସବୁଆଡ଼େ କେତେ ସମାନ ଆକାରରେ ପୁରା ଲାଲ୍ ହେଇକି ଛାନି ହେଇଗଲାନ। ବହୁତ ବଢ଼ିଆ ତାର୍ କଲର୍, ବହୁତ ସୁନ୍ଦର ଦେଖାଯାଉଛେ। ତ ଆମକେ ଇ ପ୍ରୋସେସ୍‌ରେ ହିଁ ତାହାକେ ଛାଣବାର୍ ଅଛେ। ଏବେ ତାକେ ଆମେ ବାହାର କରିଦେମା ଗୋଟେ ଜାଗାରେ। ଆପଣମାନେ ପୁରା ଷ୍ଟେପ୍ ବାଇ ଷ୍ଟେପ୍ ଫଲୋ କରିକି ଯଦି ରେସିପିଟା ବନାବେ ହେଲେ ଆପଣମାନେ ବି ପୁରାପୁରି ପରଫେକ୍ଟ ଆପଣଙ୍କର କୋପ୍ତା ବନିକି ରେଡ଼ି ହେବା। ଆଉ ଜରୁର ବନାବେ ଫ୍ରେଣ୍ଡସ୍, ମୁଇଁ ପୁରାପୁରି ଗ୍ୟାରେଣ୍ଟି ଦଉଛେ କି ଆପଣମାନଙ୍କର ସବଜି ପୁରା ବେଷ୍ଟ ଟୁ ବେଷ୍ଟ ହେବା। ଥରେ ବାହାର କରିକି ଦେଖୁନ୍, ଏଇଟା ମୁଇଁ ଆଉ ଥରେ ମୁଇଁ ଏଥିରେ ହେଇ ତେଲରେ ହିଁ ଆଉ ଥରେ ତାକେ ମୁଇଁ ଲଗେଇ ଦଉଛେଁ। ତ ସବୁକେ ଆମକେ ସେମ୍ ପ୍ରୋସେସ୍‌ରେ ହିଁ ଆମକେ ଛାଣିକି ବାହାର କରବାର ଅଛେ। ସବୁ କୋପ୍ତାକେ ମୁଇଁ ଛାଣି ସାରିଥିଲି। ତ ଏବେ ମୁଇଁ ସେଇ କରେଇର ତେଲ୍‌କେ ମୁଇଁ ଅଧା ଢାଲିକି ମୁଇଁ ସେହି ତେଲରେ ମୁଇଁ ଆଉ ଯେନ୍ ଆମର୍ ପ୍ରୋସେସ୍ ଅଛେ, ଆମେ ସେଥିରେ ଆଗକେ ବଢ଼ମା। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆମର୍ କୋପ୍ତାର କଲର୍ କେତେ ସୁନ୍ଦର ଆସିଛେ ଆଉ ପୁରା ସେମ୍ ସାଇଜ୍‌ରେ ସବୁ ହେଇଛେ ଆଉ ବହୁତ ସଫ୍ଟ ବି ଅଛେ। ମୁଇଁ ଆପଣମାନକେ କଟ୍ କରିକି ନାଇଁ ଦେଖେଇ, ଲେକିନ୍ ବହୁତ ହିଁ ପୁରା ସଫ୍ଟ ଅଛେ। ତ ଏବେ ତାର୍ ଆମେ ଗ୍ରେଭି ବନାମା। ଗ୍ରେଭି ବନାବାର୍ ଲାଗି ଦେଖୁନ୍, ଅଏଲ୍‌ରେ ଆମକେ ଏନେ ମୁଇଁ ନେଇଛେଁ ତେଜପତର, ଗୋଲମରିଚ, ଡାଲଚିନି ଆଉ ଦୁଇଟା ଇଲାଇଚି ନେଇଛେଁ। ତ ସେଟାକେ ଆମେ ଏଥିରେ ଦେଇଦେମା ଆଉ ଟିକେ ହାଲକା ଭାଜି ହେଲା ପରେ ମୁଇଁ ସେଥିରେ ମୁଇଁ ଛୋଟ 1 ଚାମଚ ମୁଇଁ ଜିରା ନେଇଛେଁ। ଆଉ ଇନେ ଆମେ ଏଡ଼୍ କର୍ମା ଶୁଖା ଲଙ୍କା। ମୁଇଁ ଇନେ ଶୁଖା ଲଙ୍କା ଗୋଟେ ନେଇଛେଁ। ଆପଣମାନେ କଞ୍ଚା ଲଙ୍କା ଭି ଆପଣମାନେ ନେଇପାରବେ, ଆପଣଙ୍କର ସ୍ୱାଦ ଅନୁସାରେ କଞ୍ଚା ଲଙ୍କା, ଶୁଖା ଲଙ୍କାର ୟୁଜ୍ କରିପାରବେ ୟା ଫିର୍ ତାକେ ସ୍କିପ୍ ଭି କରିପାରବେ। ଆମର୍ ଗରମ ମସଲା ଭାଜି ହେଲା ପରେ ଆମେ ଯେନ୍ ଦରଦରା ଯେନ୍ ଆମେ ପିସିକି ରଖିଥିଲା ପିଆଜକେ, ସେଟାକେ ଆମେ ଏଥିରେ ଦେଇଦେମା। ଆଉ ତାକେ ବି ଆମେ ହାଲକା ଲାଲ୍ ହେବା ତକ୍, ଗୋଲ୍ଡେନ୍ କଲର୍ ହେବା ତକ୍ ତାକେ ଆମେ ଭାଜମା। ପିଆଜକେ ମିଡ଼ିୟମ୍ ଫ୍ଲେମ୍‌ରେ ଆମକେ ଲଗାତାର ତାକେ ଆମକେ ଭାଜବାର ଅଛେ। ତାର୍ ଗୁଟେ ଟ୍ରାନ୍ସପରେଣ୍ଟ କଲର୍ ନି ଆଇବାର ତକ୍ ତାକେ ଆମକେ ଭାଜବାର ଅଛେ। ତାକେ ଯଦି ଆମେ କଢ଼େଇରେ ଛାଡ଼ିଦେମା, ତାକେ ଲଗାତାର ନି ଭାଜମା ହେଲେ ତାର୍ ୱାନ୍ ସାଇଡ଼୍ କଲର୍ ଆଏବା ଆଉ ୱାନ୍ ସାଇଡ଼୍ ହ୍ୱାଇଟ୍ ରହିଯିବା। ତ ଆମକେ ତାକେ ଲଗାତାର ହିଁ ଚଲାବାର ଅଛେ। ଆଉ ଦେଖୁନ୍, ଆମର୍ ଗୋଲ୍ଡେନ୍ କଲର୍ ଆଉ ଟ୍ରାନ୍ସପରେଣ୍ଟ ପୁରାପୁରି ହେଇଗଲାନ ପିଆଜଟା। ଏବେ ଯେନ୍ ଆମେ ଯେନ୍ ଟମାଟର ଯେନ୍ ତାର୍ ଯେନ୍ ଗ୍ରାଇଣ୍ଡିଙ୍ଗ କରିକିନା ରଖିଥିଲା, ସେ ପେଷ୍ଟକେ ଆମେ ଏବେ ଏଥିରେ ଦେଇଦେମା। ଆଉ ତାକେ ବି ଟିକେ ଆମେ ଭଲ୍ କରି ତାକେ ଭାଜମା। ଆମର୍ ସବଜିର ଟେଷ୍ଟଟା କେନୁ ଆଏସି? ଆମର୍ ତାର୍ ସବଜିର ଟେଷ୍ଟଟା ତାର୍ ମସଲାରୁ ହିଁ ଆଏସି। ତ ଆମକେ ବହୁତ ଜରୁରୀ ଏ କି ଆମେ ମସଲାକେ ଆମେ ଭଲ୍ କରି କଷମା ଆଉ ତାକେ ଆମେ ଭଲ୍ କରି ଭାଜମା, ହେଲେ ହିଁ ଆମର୍ ତାର୍ ସବଜିର ତାର୍ ଟେଷ୍ଟଟା ଆଏବା। ତ ଆମକେ ଇନ ଆମକେ ଲଗାତାର ହିଁ ଆମକେ ମସଲାକେ ପୁରା ଲାଲ୍ ହେବାର୍ ତକ୍ ତାକେ ଭାଜବାର୍ ଅଛେ, ଯେନ୍ତା କି ସେନୁ ଅଏଲ୍ ଛାଡ଼ବା, ସେତକ୍ ଆମକେ ପୁରାପୁରି ତାକେ ଲାଲ୍ କରିକି ଭାଜି ଲାଗ୍‌ବା। ଏବେ ଏଥିରେ ଆମେ କିଛି ଗୁଣ୍ଡ ମସଲା ଏଡ଼୍ କର୍ମା। ଇନେ ମୁଇଁ ନେଇଛେଁ ଛୋଟ 1 ଚାମଚ ହଲ୍‌ଦି ପାଉଡର, ଛୋଟ 1 ଚାମଚ କଶ୍ମୀରୀ ମିର୍ଚ ପାଉଡର, ଜିରା ପାଉଡର, ଧନିଆ ପାଉଡର ଆଉ ଛୋଟ 1 ଚାମଚ ଗରମ ମସଲା ପାଉଡର। ତ ଏବେ ଇ ଗୁଣ୍ଡ ମସଲାକେ ବି ଆମେ ଆମର୍ ମସଲାରେ ଆମେ ଭଲ୍‌କେ ତାକେ ମିକ୍ସ କର୍ମା ଆଉ ତାକେ ଆମେ ଭାଜ୍ମା। ହାଲକା ଆମର୍ ଭାଜି ହେଇଗଲାନ ମସଲାଟା। ଏବେ ହେଲା ଆମର୍ ମସଲାରେ ଟୁଇଷ୍ଟ। ଟୁଇଷ୍ଟ କାଣା ଅଛେ ନା ଫ୍ରେଣ୍ଡସ୍, ଆମେ ଇ ଜାଗାରେ ମସଲାରେ ଆମେ ଏଡ୍ କର୍ମା 1 ଚାମଚ ମୁଇଁ ନେଇଛେଁ, ବେସନ ନେଇଛେଁ। ଆଉ ଯେନ୍ ଆମର୍ ଲାଉର ଯେନ୍ ପାଣି ଯେନ୍ ବଚିକି ଯେନ୍ ଥିଲା, ତ ସେ ଲାଉର ପାଣିକେ ଆମେ ନି ପକେଇ କରି ଆମେ ଇନେ ଆମେ ତାକେ ୟୁଜ୍ କରିଦେମା। ତ ଆମର୍ ବେସନକେ ବି ଆଉ ଇ ପାଣିକେ ବି ଆଉ ଟିକେ ଆମେ ତାକେ ଭାଜ୍ମା, କାଏଁଯେ କି ଆମର୍ ବେସନଟା କଞ୍ଚା କଞ୍ଚା ନି ଲାଗ୍ବା। ତ ତାକେ ବି ଆମେ ମସଲା ସାଙ୍ଗେ ତାକେ ଟିକେ ଭଲ୍‌କେ ଭାଜ୍ମା। ମସଲାରେ ଆମର୍ କେନ୍ସି ବି ଜିନିଷ୍ ଏଡ୍ କରଲେ ତାକେ ଆମକେ ଭଲ୍ କରି ଭାଜି ଲାଗ୍ବା। ନି ଭାଜ୍ମା ହେଲେ ତାର୍ ଟେଷ୍ଟ ଆଉ ତାର୍ ଫ୍ଲେଭରଟା ନି ଆସେ। ଆଉ ଦେଖୁନ୍, ଏଟାକେ ମୁଇଁ ଟିକେ କଭର୍ ରଖିଦେଲି କି ଆମର୍ ମାନେ ମସଲା ସାଙ୍ଗେ ଯେନ୍ ବେସନ ଯେନ୍ ଦିଆ ହେଇଥିଲା, ସେଟା ପୁରାପୁରି ଭଲ୍‌କେ ମିକ୍ସ ହେଇଯିବା। ଆଉ ଦେଖୁନ୍, ଆମର୍ ଗ୍ରେଭି ପୁରାପୁରି ବଢ଼ିଆ ଆକାରରେ, ବହୁତ ସୁନ୍ଦର ଆକାରରେ ପୁରା ରେଡ଼ି ହେଇଗଲାନ। ଆମେ ଏବେ ତକ୍ ମସଲାରେ ଆମେ ଲୁଣ ନୁହେଁ ଦଉଁ, ତ ଏବେ ଏଥିରେ ଆମେ ଆମର୍ ସ୍ୱାଦ ଅନୁସାରେ ଲୁଣ ଦେଇଦେମା। ଆଉ ଇନେ ମୁଇଁ କିଛି କସୁରୀ ମେଥି ନେଇଛେଁ, ଆଉ ତାକେ ମୁଇଁ ହାତେ ଟିକେ ତାକେ କ୍ରସ୍ କରିକିନା ତାକେ ମୁଇଁ ଦେଇ ଦଉଛେଁ। ତ ଏଟାକେ ବି ଆମେ ମିକ୍ସ କରିଦେମା। ଆପଣମାନେ ଷ୍ଟେପ୍ ବାଇ ଷ୍ଟେପ୍ ଇ ପ୍ରୋସେସ୍‌କେ ଫଲୋ କରବେ ଫ୍ରେଣ୍ଡସ୍, ଆଉ ଲାଉ କୋଫ୍ତାକେ ବନାବେ, ଆଉ ମତେ କମେଣ୍ଟରେ ଲେଖିକରି ପଠାବେ ଆପଣଙ୍କର ଲାଉ କୋଫ୍ତା କେନ୍ତା ବନିଛେ। ତ ଏବେ ଆମର୍ ମସଲାର ଗ୍ରେଭି ପୁରାପୁରି ଫୁଲ୍ ରେଡ଼ି ହେଇଗଲା। ଏଥିରେ ଏବେ ଆମେ ପାଣି ଦେଇଦେମା। ଆମକେ ମସଲାରେ ଟିକେ ବେଶୀ ହିଁ କ୍ୱାଣ୍ଟିଟିରେ ପାଣି ଦେବାର ଅଛେ, କାଏଁଯେ କି ଆମେ ଯେତେବେଲେ ଏଟାକେ କୋଫ୍ତାରେ ପକାମା, କୋଫ୍ତା ଆମର୍ ସବୁ ପାଣି ତାର୍ ଅବଜର୍ଭ କରିକି ସେ ନେଇଯିବା। ତ ଆମକେ ବେଶୀ ଟିକେ ପାଣି ଦେବାର ଅଛେ ଆଉ ତାକେ ଆମକେ ଏବେ କଭର୍ କରିକି ତାକେ ଫୁଟାବାର ଅଛେ। 10 ମିନିଟ୍ ଖଣ୍ଡେ ତାକେ ଆମେ ବଏଲ୍ କର୍ମା, ତାକେ ଆମେ ଫୁଟାମା। ଆଉ ଦେଖୁନ୍, ମୁଇଁ କଭର୍ ହଟେଇ ଦେଲିନ। ଆମର୍ ଯେନ୍ ପାଣି ଥିଲା, ଟିକେ ହାଲକା ତାର୍ ପାଣି ଅଂଶଟା ମରି ଯାଇଛେ, କିନ୍ତୁ ଆମର ଏଟା ପାଣି ହିଁ ଥିବା ଫ୍ରେଣ୍ଡସ୍, ଆମକେ ବହଲ ନି ଥିବା କଥା, ପୁରା ପାଣି ପାଣି ହିଁ ଥିବା। ଆଉ ଦେଖୁନ୍, ଏଥିରେ ମୁଇଁ ଏବେ କୋଫ୍ତା ପକେଇ ଦଉଛେଁ। କୋଫ୍ତା ଦେଲା ପରେ ଆମକେ ତାହାକେ ବସ୍ ତାହାକେ 2 ମିନିଟ୍ ତାକେ ଜଷ୍ଟ ଖାଲି ତାହାକେ ଆମେ ଫୁଟାମା, ଆଉ ଆମେ ଆମର୍ ଗ୍ୟାସ୍‌କେ ବନ୍ଦ କରିଦେମା। କୋଫ୍ତାକେ ଦେଇକରି ବେଶୀ ଟାଇମ୍ ତକ୍ ତାକେ ଆମେ ଫୁଟାମା ହେଲେ ଆମର୍ କୋଫ୍ତା ବିଲି ଯିବା, ଏଟା ଖଣ୍ଡ ଖଣ୍ଡ ହେଇଯିବା। ତ ହେଥିଲାଗି ଆମେ ତାକେ ବେଶୀ ଟାଇମ୍ ତକ୍ ତାକେ ବଏଲ୍ ନି କରୁ। ଆଉ ଆମେ ଏନେ ଗାର୍ନିସ୍ ଲାଗି ଆମେ ଏନେ ଧନିଆ ପତର୍ ନେମା। ଦେଖୁନ୍, ଧନିଆ ପତର୍ ମୁଇଁ ଏନେ ଗାର୍ନିସ୍ କରିଦେଇଛେଁ। ଆଉ ଆମର୍ ଲାଉର କୋଫ୍ତା ପୁରାପୁରି ରେଡ଼ି ହେଇଗଲାନ। ଏବେ ତାକେ ଆମେ ସର୍ଭ କର୍ମା। ଆପଣମାନକେ ମୋର୍ ରେସିପି କେନ୍ତା ଲାଗଲା ଫ୍ରେଣ୍ଡସ୍, ମତେ ଜରୁର କହେବେ, ଆଉ ଭଲ୍ ଲାଗଲେ ଲାଇକ୍ ଜରୁର କରବେ, ଆଉ ନ୍ୟୁ ଯଦି କେହି ଦେଖୁଛନ୍ ହେଲେ ସବସ୍କ୍ରାଇବ୍ ବି ଜରୁର କହେବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଫେର୍ ଆନିକରି ଆସ୍‌ବି ଆପଣମାନଙ୍କର ଲାଗି ଗୁଟେ ନ୍ୟୁ ଆଉ ଫ୍ରେଶ୍ ରେସିପି। ତ ଏତ୍କିରେ ମୁଇଁ ରହିଲି। ଟେକ୍ କେୟାର, ବାଏ, ଜୟ ଜଗନ୍ନାଥ।